Hello friend, welcome back to my channel. I Hope ତମେମାନେ ଭଲ୍ ଥିବ। ହେଲେ ଆମେ ଭଲ୍ ନିନା। କେଜି ଭଲ୍ ନିନା କହିତେ ଜାନ? ଆମକେ ଜର୍ ହେଇଯାଉଛେ, ମୋର୍ ଗୁଡୁ ଭାଇକେ ବି ଜର୍ ହଉଛେ, ତାର୍ ଦେହ ବି ଖୋବ୍ ଥବୁଛେ। ଆର୍ ଆମର୍ ନିବିକେ ବି ଗୋଡ଼େ ଗୁଟେ କେଁ ହେଲା ଯେ ଗୋଡ଼ ଫୁଲିଛେ ନ ଭାଇ? ତାକେ ବି ଗୋଡ଼େ ନେ କେଁ ହେଲା ଯେ ଗୋଡ଼ ଫୁଲିଛେ, ଆର୍ ମୋର୍ ଗୁଡୁ ଭାଇକେ ଜର୍ ଆନିଛେ। ଆର୍ ମକେ ତ ରାତି ରାତି ଜର୍ ହେଇଯାଉଛେ। ତ ଫ୍ରେଣ୍ଡ, ଏକ୍ଚୁଆଲି ମକେ ମେସେଜ୍ ମାନେ କରିଥିଲେ ଭିଡ଼ିଓ କାଏଁ ଅପଲୋଡ଼ ନି କରବାର୍ ବୋଲିକିନା, ସେଥିର୍ଲାଗି ମୁଇଁ ଏଇ 2-3 ମିନିଟ୍ର ଭିଡ଼ିଓ ଗୁଟେ ବନଉଛେଁ ଯେ ତମେମାନେ ବି ଜାନ ଯେ ମୁଇଁ କାଏଁ ହେଲା ଯେ ଭିଡ଼ିଓ ଅପଲୋଡ଼ ନି କରବାର୍। ତ ଫ୍ରେଣ୍ଡ, ହେଲା ନା 3 ଦିନ୍ ବାଗି ମତେ ଦେହ ମାନେ ଭଲ୍ ନାଇଁ ନା ମୋର୍, ସେଥିର୍ଲାଗି ମୁଇଁ ଭିଡ଼ିଓ ଅପଲୋଡ଼ ନି କରବାର୍। ତ ଗାଇସ୍, ମୁଇଁ ସବୁବେଲେ ମାନେ ହ୍ୟାପି ଥିଲା ବେଲେ ଏକା ଭିଡ଼ିଓ ବନାସି। ତ ଯେହେତୁ ମୋର୍ ଇଟା ମୋର୍ ଲାଇଫ୍ ଷ୍ଟାଇଲ୍, ତାପରେ ଆମର୍ ଗାଁ ପର୍ବପର୍ବାଣୀ ସବୁ, ଆରୁ ମୁଇଁ କେନ୍ ଆଡ଼େ ଯାଉଛେଁ ଟ୍ରାଭେଲ୍, ସବୁ ଭ୍ଲଗ୍ ଅପଲୋଡ଼ କରବି ବୋଲି କହିଥିଲି। ତ ଯେହେତୁ ହ୍ୟାପି ଥିଲା ବେଲେ ବି ଭିଡ଼ିଓ ବନାବାର୍ ପଡ଼ବା, ତମେମାନେ ବି ଜାନ ଯେ ମୁଇଁ କେନ୍ସି ଭିଡ଼ିଓ ନି ଅପଲୋଡ଼ କରବାର୍ ବୋଲି। ତ ସେଥିର୍ଲାଗି ଭାବଲି କି ଭିଡ଼ିଓ ଗୁଟେ ଅପଲୋଡ଼ କରିଦେବାଟା ଭଲ୍। ମାନେ ମୁଇଁ ମେସେଜ୍ ମାନେ କରୁଛନ୍ ଭାବଲି। ଆରୁ ଏଟା ଦେଖ, ଏଟା ଆମର୍ ବାରିଆଡ଼େ ଗଛ୍ ଗୁଟେ ଅଛେ, ଆମର୍ ବାଉଁଶ୍ ଗଛ୍ ନ ଇଟା। ଆମେ ତିନ୍ ଭାଇ ଭଉଣୀ ନ ଆସ୍ନୁ ଆର୍ ବସିଛୁଁ। ବେଲେ ଘରେ ବି କେତେ ଶୋଇଥିବ, ମାନେ ଶୋଇଥିଲେ ବି ଭଲ୍ ନାଇଁ ଲାଗେ। ଟିକେ ଚଲା ବୁଲା ହେବାଟା ଭଲ୍ ବୋଲିକିନା ଏଟା ମୁଇଁ ଏମାନକେ ଧରି ଆନଲି, ଚାଲ ରେ ଲାଗୁଛୁଁ ଗଛ୍ ଲଗେ ଟିକେ ବସିଥିମୁ, ପବନ୍ ଫବନ୍ ଆସ୍ବା, ଟିକେ ଫ୍ରେଶ୍ ଲାଗ୍ବା ବୋଲି। ଆର୍ ଆମର୍ ଘରକେ ପ୍ରାୟ ଆମର୍ ଦାଦାକେ ବି ଜର୍ ହେଇଯାଉଛେ, ଖୋବ୍ ଦିନ୍ ହେଲାନି ଇଞ୍ଜେକ୍ସନ୍ ନଉଛନ୍, ନି ଛାଡ଼ବାର୍। ଆରୁ ନୂଆଖାଇ ସରଲା କେତେ ଜର୍ ମୋର୍ ମାନେ ଖୋବ୍ ହେଇଯାଉଛେ। ଆରୁ ମକେ ଗଲା ମାନେ ସପ୍ପାକେ ଗୁଟେ କେନ୍ତା କାଏଁଟା ଗୁଟେ ଅଲ୍ଜର୍ ଲାଗୁଛେ ଯେ ଖେଇଲେ ବି କଷ୍ଟ ହେଇଯାଉଛେ। କେନ୍ତା ଗୁଟେ ଲାଗୁଛେ ପୁରା। କଲେଜ୍ ବି ଗଣେଶ ପୂଜା ଦିନ ଲାଷ୍ଟ ଯାଇଥିଲି, ଆଉ ନାଇଁ ଯିବାର୍ ନା କଲେଜ୍ ବି ନାଇଁ ଯିବାର୍, ଘରୁ କେନ୍ ଆଡ଼େ ବି ନାଇଁ ଯିବାର୍ ନା। ଭଲ୍ ନା ଦେହ ପୁରା, ମାନେ କେନ୍ତା ଗୁଟେ ଲାଗୁଛେ, ମୁଡ୍ ଉଡ଼ାଲା ଭଲିଆ। ଆରୁ ମକେ ଗୋଟେ ଥର୍ ମୁଇଁ ମେଡିକାଲରେ ଟେଷ୍ଟ ହେଇଥିଲି, ମକେ BP ଲୋ ବି ଅଛେ, ତ ମୁଡ୍ ବୁଲେଇ ଯାଇସି ନା। ଦେହ ଟିକେ କେନ୍ତା ଗୁଟେ ଲାଗୁଛେ, ମାନେ ଖୋବ୍ ଦୁର୍ବଲିଆ ଲାଗୁଛେ, ସେଥିର୍ଲାଗି ମୁଇଁ କାମ୍ ବି ନି କରେ। ମୋର୍ ମା ରାନ୍ଧୁଛେ, ମୁଇଁ ଖାଉଛେଁ, ଶୋଉଛେଁ, ଖାଲି ହେତ୍କି ନା। ସେଥିର୍ଲାଗି ଖରିକିନା ଫୁନ୍ ଧୋଇ ଲାଗୁଛେ ମୋର୍। ଖରିକିନା ଆମର୍ ରୀତା ଧୋଇ ଲାଗୁଛେ, ସତ୍ କହେବାକେ ଗଲେ ମୁଇଁ ନି ଧୋଇବାରେ। ମୁଇଁ ସବୁବେଲେ ଆମ୍ମାକେ ଧୋଇ ଲାଗ୍ସି, କାମ୍ କରି ଲାଗ୍ସି, ରାନ୍ଧି ରୁନ୍ଧା ଲାଗ୍ସି। ତ 2 ଦିନ୍ ମୁଇଁ ଭଲ୍ ନି ଲାଗ୍ବା, ମୁଇଁ କବେ କରନି ବଲବାର୍ ବୋଲେ ତ କରୁଛନ୍ ନା ସେମାନେ। ମୁଇଁ କାଣା କହେବି ଫ୍ରେଣ୍ଡ, ଭିଡ଼ିଓରେ ତମେ କଣ୍ଟିନ୍ୟୁ ଦେଖୁଥିବ ଆର୍ ମୋ ଚ୍ୟାନେଲ୍ରେ ରୁହ ଫ୍ରେଣ୍ଡ। ମୁଇଁ କେତେ ଦିନ୍ ଭିଡ଼ିଓ ନି ଅପଲୋଡ଼ ନି କରବାର୍, ତମେ ଭାବବ କି ନି କରବାର୍ ବୋଲି। ଏନ୍ତି ଭ୍ୟୁଜ୍ ମାନେ ଖୁବ୍ କମି ଯାଉଛେ। ମୁଇଁ ଦେଖିଲି ଯେ ଖୁବ୍ କମି ଯାଉଛେ, ମାନେ ଡେଲି ଅପଲୋଡ଼ କଲେ ଭ୍ୟୁଜ୍ ବଢ଼୍ସି ବଲ ତ, ଏନ୍ତି ମାନେ ଦୁଃଖ ସୁଖ ମାନେ ଜର୍ ମୁଡ୍ ହେଲେ ତ ଅପଲୋଡ଼ ନି କରି ହେନା ଡେଲି। ତ ଏନ୍ତି କମି ଏକା ଯାଇସି, ମାନେ ଖୁବ୍ କମି ଗଲାନ ମୋରଟା ଭ୍ୟୁଜ୍ ବି। ତ ତମେମାନେ ଭିଡ଼ିଓକେ କଣ୍ଟିନ୍ୟୁ ଦେଖୁଥିବ, ମୁଇଁ ଭଲ୍ ହେଲେ ତ ଭିଡ଼ିଓ ଡେଲି ଆନବି ନା ବଲ ତ, ଏନ୍ତା ବି ମୁଇଁ ଡେଲି ନି ଆନି ପାରବାର୍। ତ ଫ୍ରେଣ୍ଡ, ଏନ୍ତା ନି ଯେ ସବୁବେଲେ ଫ୍ରି ଥିବ ଯେ ଭିଡ଼ିଓ ହିଁ ସୁଟ୍ କରବ ନା। ଲୋକମାନେ ଭାବସନ୍ କି ଫ୍ରି ଅଛେ ନା, ହେଥିର୍ ଲାଗି ଏକା ଭ୍ଲଗ୍ ଭିଡ଼ିଓ ମାନେ ବନଉଛେ। କିଛି ଗୋଟେ କରବାର୍ ଲାଗି ହେଲେ ଟାଇମ୍ ବାହାର କରବାକେ ପଡ଼୍ସି। ମାନେ କଲେଜ୍ ବି ଯାଇସୁଁ, ଫେର୍ ରାନ୍ଧି ବି ଲାଗ୍ସନ୍, ଫେର୍ ଅଲଗା କାମ୍ ମାନେ ବି। ତ ଭିଡ଼ିଓ ବନାବାର୍ ଲାଗି କି କିଛି ଗୋଟେ କାମ୍ କରବାର୍ ଲାଗି, ମାନେ ରିଲ୍ସ ବନାବାର୍ ଲାଗି ବି ନିଜକେ ଟାଇମ୍ ବାହାର କରବାକେ ପଡ଼୍ସି। ଟାଇମ୍ ସବୁବେଲେ ଆଭେଲେବୁଲ୍ ନାଇଁ ଥାଇ। ତ ଏନ୍ତା ଏନ୍ତା ହି କଥା, ଏନ୍ତା ଏନ୍ତା ଜର୍ ମୋର୍ ମାନେ ଖୁବ୍ ହେଇଯାଉଛେ, ସର୍ଦି ଖାଁସି ମାନେ ହେଇଯାଉଛେ। ଏଇଟା ଖୁବ୍ ସର୍ଦି ଖାଁସି ହେଇଯାଉଛେ, ଏଇଟାକେ ବି ସକାଲେ ମେଡିକାଲ୍ ନେଇଥିଲେ। ମନେ ବି ତିନ୍ ଚାର୍ ପ୍ରକାର ଟାବଲେଟ୍ ଅଛେ, ସେଟା ଖାଉଛେଁ। ଆର୍ ମକେ ଟିକେ ଟାବଲେଟ୍ ମାନେ ଖାଇବାକେ ଭଲ୍ ନି ଲାଗେ, ସଙ୍କ୍ ଧରଲା ଭଲି ଲାଗ୍ସି। ତ ଗାଇଜ୍, ଏଟା 5 ବାଜିଛେ। ତ ଗଛ୍ ପାଖେ ଯଉଁ ପବନ୍ ଆସ୍ବା, ପବନ୍ ଫବନ୍ ବି ନି ଆସ୍ବାରେ। ଆରୁ କେନ୍ତା କେନ୍ତା ଅଣନିଶ୍ୱାସୀ ଲାଗିଯାଉଛେ, କେନ୍ତା କେନ୍ତା ଆରୁ କିଛି ଖାଇଲେ ବି ପିତା ପିତା ଲାଗିଯାଉଛେ। ମାନେ ଜର୍ ହେଲେ ଜାନ୍ସ ତ, କିଛି ଖାଇଲେ ବି ଖାଇ ଖୁଆ ନାଇଁ ହୁଏ। ପିତା ପିତା ଭଲ୍ ଲାଗ୍ସି, ଆରୁ ତୋର୍ ମାନେ କେନ୍ତା କେନ୍ତା ଲାଗ୍ସି। ତ ଫ୍ରେଣ୍ଡ, ଆଜି ଭିଡ଼ିଓ ଏତ୍କି ଥିଲା, ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ କରବ। ରହୁଛେଁ, ବାଏ।